କ୍ୟାମେରାକେ ଫେର୍ ଅନ୍ କରିଦେଲ ନ କାଁ? କପଡ଼ା ପିନ୍ଧୁଛେଁ ନି ଦେଖବାର୍? ପିନ୍ଧି ସାରଲେ ସୁଟ୍ କର ତ। ଇହାଦେ ନୁ ଷ୍ଟାର୍ଟ କରି ଦଉଛ ଯେ। ପିନ୍ଧୁଛେଁ ରହ। ହଁ, ଆମର୍ ତ ଭିଡିଓ ବନାବାର୍ କାମ୍ ଏ। ଠିକ୍ କରିଛ, ଅନ୍ କରି ଦେଇଛ ଯେ କ୍ୟାମେରାକେ। ପିନ୍ଧି ଦିଅ, ଦେଖେଇ ଦିଅ। ଆସ, ଇହାଦେ ପିନ୍ଧି ସାରଲି ନ, ଆସ। ଭିଡିଓକେ ସୁଟ୍ କରବ, ଆସ। ଭଲ୍ କରି ନି ପିନ୍ଧି, ଭଲ୍ କରି ପିନ୍ଧ। ଆଉ କେନ୍ତା ପିନ୍ଧବି ଗା? ଏନ୍ତା ତ ପିନ୍ଧଲି ନ। ଭଲ୍, ଭଲ୍ କରି ପିନ୍ଧ। ଫେର୍ ଗା ଖୁଲି ଦେସି ରେ, ଭଲ୍ କରି ପିନ୍ଧ। ଏଟା ପିନ୍ଧୁଛେଁ ରହ। ହଁ, ପିନ୍ଧ। ପିନ୍ଧି ସାରଲେ ମୁଇଁ ଯିମି। ଆମର୍ ତ ଭିଡିଓ ବନାବାର୍ କାମ୍ ଏ ହୋ। କେନ୍ତା କରବ, ନି ବନାଲେ ଚଲବା? ଠିକ୍ କରିଛ। ଏନ୍ତା ସୁଟ୍ କରିଦିଅ। ଯିଏ ଜାଣା କହିଦିଅ ନି ଯେ, ହାତୀ ଚାଲଲେ କୁକୁର୍ ଭୁକସି ନ, ଜାନିଥିବ। ଆସ ନି ଯେ ହୋ, କେନ୍ ନ ଥିସ ଯେ, ହେଥିର୍ ଲାଗି ଖାଲି ମତେ ରିସ୍ମି ଲାଗ୍ସି। ଭିଡିଓକେ ଅନ୍ କରିଦେସ, ଆରୁ ସୁଟ୍ ଲେ କେନ୍ ଆଡ଼କେ ଯାଏସ। ଚାଲ୍ ଆଜି ଇଆଡ଼େ ଯେ ମୁଇଁ। ତୁଇ ଆଜିର ବ୍ଲଗ୍ ଷ୍ଟାର୍ଟ କରଲେ କେନ୍ତା କହେବୁ ଯେ, ଚାଲ୍ ତ କହ। ଚାଲ। ମୁଇଁ କ୍ୟାମେରା ଧରି ଦେଇଛେଁ, ତୁଇ କହ। କେନ୍ତା କେନ୍ତା, ହ୍ୟାଲୋ ଗାଇଜ୍, ଇଟା ଆମର୍ ଘରେ, କାଣା ଇଟା ବଡ଼ମା ଘରେ କହେବୁ, କହ ତ, ଚାଲ୍। କହ, ଚାଲ୍। ହ୍ୟାଲୋ ଗାଇସ୍, ମୋର୍ ଆଡ଼ୁଲେ ଜୁହାର ଏ। ଇଟା ହଉଛେ ମୋର୍ ବଡ଼ଖା ମା ଘରର୍ ନଡ଼ିଆ ଗଛ୍। ଇଟା ହଉଛେ ଆମର୍ ବଡ଼ଖା ମାର ଘର୍। ଆଉ ଇଟା ହଉଛେ ତୁଲସୀ ଚଉରା ଗଛ୍। ଇଟା ହଉଛେ ସେ କୁଚେଇ ବଲସନ୍ ସାରୁ ଗଛ୍। ଇଟା ହଉଛେ ସେମି ଗଛ୍। ସେମି ଇହାଦେ ତ ନି ହୁଏ। କାର୍ତ୍ତିକ ମଗଶିର୍ ଆଡ଼େ ହେବା, କାର୍ତ୍ତିକ ମଗଶିର୍ ଆଡ଼େ ଫଲବା। ଇଟା ହଉଛେ, ଇଟା କରଲା ହଉଛେ, ଇଟା ଗୁଟେ ନ ଫଲିଛେ, ଇଟା ଛୋଟିଆଟା ଦେଖି ପାରୁଥିବେ ଇଟା। ଆଉ ଇଟା ହଉଛେ ଜହ୍ନି, ଇଟା ଜହ୍ନି ଛୋଟ୍ ଛୋଟ୍ଟା ହେଇ ସାରବା, ଇହାଦେ କଢ଼ ହଉଛେ। ଆଉ ଇଟା ବଡ଼ଖା ମା ରଞ୍ଜା ଦେଇଛନ୍, ମଚାନ୍ ମାରିଛନ୍। ଆରୁ ତୁମେ କହିଦିଅ ନି ଯେ ଗା, ମୁଇଁ ଟିକେ ନି ଜାନେ। ଇଟା ହଉଛେ ମୋର୍ ବଡ଼ଖା ମା ଘରର୍ ସେ ଟେବୁଲ୍ ଗୁଲାପ ବଲସନ୍, ଟେବୁଲ୍ ଗୁଲାପ ଯେ ଇହାଦେ ସକାଲେ 10 ଆଡ଼କେ ଫୁଟସି ଧଲା ଧଲାଟା। ଆଉ ଆସୁନ୍, ଆସୁନ୍, କାଣା ଅଛେ ଯେ ବଡ଼ଖା ମା ଘର୍ ଦେଖେଇ ଦେବି। ଇଟା ଦେଖ, ଇତାର ଇଟା ହଉଛେ ଆମର୍ ଷ୍ଟାଣ୍ଡ। ଇଥିନ୍ ଆମେ ମୋବାଇଲକେ ରଖିଦେସୁଁ ଆଉ ସୁଟ୍ କରସୁଁ। ଇଆଡ଼କେ ଆସୁନ୍ ଦେଖବ, ଇଟା ହଉଛେ ଆମର୍ ବଡ଼ଖା ମା ଘରର୍ ଝୁନଗା, ଝୁନଗା ଝୁରେଲ୍। ଇଆଡ଼କେ ଆସ, ଆସ, ବଡ଼ଖା ମାକେ ଦେଖାମା, ଆସ। ହଇରେ, ବନେ ବ୍ଲଗ୍ ଭିଡିଓ ବନେଇ ଜାନିଛି ରେ। ଇଟା ହଉଛେ ଆମର୍ ବଡ଼ଖା ମା। ଆଉ ବଡ଼ଖା ମା କାଣା ତୁଲୁଛ ଗୋ? ଇଟା ବିର୍ହି, ବିର୍ହି ବଲସନ୍। ଆଉ ମୋର୍ ବଡ଼ଖା ମାକେ ମୁଇଁ ସବୁଦିନେ ଆସ୍ଲେ କି ଜୁହାର୍ କରସି। ମୋର୍ ବଡ଼ଖା ମା କିଛି ନି କହନ୍। ଇଟା ହଉଛେ ଆମର୍ ଫଟଫଟି। ଆଉ ଇଥିନ୍ ଆମେ ବସି କରି ଆସୁଁ ଆଉ ସୁଟ୍ କରସୁଁ ଭିଡିଓ। ଇଟା ହଉଛେ ମୋର୍ ବଡ଼ଖା ମା, କାଣା ତୁଲିଛନ୍ କି ଇଟା ଆପଣ ମାନେ ବତାବେ କମେଣ୍ଟ ମାଧ୍ୟମରେ। ଇଟା ହଉଛେ ମୋର୍ ବଡ଼ଖା ମା ତୁଲଲେ, କାଣା ଇଟା ଆପଣ ମାନେ ବତାବେ, ମୁଇଁ ନି କହେନ। ଆଉ ଇଆଡ଼କେ ଆସ, ଦେଖେଇଦେମା। ଇଟା ହଉଛେ ଫୁଲ୍, ଲାଲ୍ ଲାଲ୍ଟା ଫୁଟିଛେ। ଇଟା ହଉଛେ ସେ ଗେଣ୍ଡୁ ଫୁଲ୍ ମାନେ ଫୁଟବା, ଇହାଦେ ନି ଫୁଟବାର୍, ମଗଶିର୍ ମାସେ ଫୁଟବା। ଆଉ ଇଟା ଗୁଟେ ଗୁଟେ କରଲା ମାନେ ହଉଛେ, ଇଟା ବଡ଼ଖା ମା ଘରର୍। ଇଟା ଗୁଟେ ନ ଇଟା ଫଲିଛେ। ବନେ ବ୍ଲଗ୍ ଭିଡିଓ ବନଉଛୁ। ଇଟା ଜହ୍ନି ଗୁଟେ, ଇଟା ବଡ଼ଖା ମା ଜହ୍ନି ଜଗେଇଛନ୍ ଯେ ଇଟା ଜହ୍ନି ମାନେ ଫଲିଛେ। ନି ଛି, ଗାଲି ଖାଇବୁ ଜାନବୁ। ଚୁରଲେ ସିନା ଗାଲି ଦେବେ, ଚୁରାଲେ ନି ଚୁରାବାର୍। ଦେଖାବାର୍ ତେ ତୁରେ ଗାଲି ହେବେ। ଆଉ ଇଟା ମୁଗ୍, ବିର୍ହି ଆଉ ଝୁନଗା କରିଛନ୍ ମୋର୍ ବଡ଼ଖା ମା ଘରେ। ଆଉ ଇଟା ଅମୃତଭଣ୍ଡା ଗଛ୍ ଗୁଟେ ଅଛେ, ଉପରେ ନ ଅଛେ ଇଟା। ଆଉ ଜହ୍ନି ଫୁଲ୍ ତ ଇହାଦେ ଫୁଟବା ବେଲବୁଡ଼ିଆ ସମିଆରେ, ହଲଦିଆ ହଲଦିଆ କେଁ ସୁନ୍ଦର ବଢ଼ିଆ ଦିଶବା ବେଲବୁଡ଼ିଆ ସମିଆରେ। ତୁମେ ବି ଟିକେ ଟିକେ କାଣା କହି ଲାଗନି ଯେ ଗା, ମୁଇଁ ତ ହଁ, ଦେଖ, କାଣା ଡରେନ୍ ବନା ହେଇଛେ, ଦେଖ। ହେଟା ସେ ମୁଗ୍ ବିରିରେ ନଜର ପଡ଼ସି ବୋଲିକରି ସେ ଫଟା ସାର୍ଟ ପ୍ୟାଣ୍ଟ ଗୁଟେ ପିନ୍ଧେଇ ଦେଇଛନ୍। ନଜର ପଡ଼ା ନି ସେ। କାଣା ସେ? ବରହା, ଭାଲୁ, ଜଙ୍ଗଲ ବନ୍ୟ। ହଁ, ଆମର୍ ଜଙ୍ଗଲିଆ ଯେ ବନ୍ୟ ଜନ୍ତୁ ଖାଇଦେବା ବୋଲିକରି। ଖାଇ ଖୁଆ ଦେବା ବୋଲିକରି ହେଟା ଡରେ। ଡରେନ୍ ବନା ଯାଏସି। ଡରେ ହେ ପଲାବା ଦେଖିକରି ବୋଲିକରି ବନାସନ୍ ହେନ୍ତା ମାନେ। ଇଟା ବନଉଛେ ଭିଡିଓ, ଦେଖ ରେ। ମୁଇଁ ନି ଜାନେ ଗା, ହେଥିର୍ ଲାଗି ତ। ଆ ଇଆଡ଼କେ ଆ, ଇଆଡ଼କେ ଆ। ଆଉ କାଣା ଦେଖାମି? ତୋର ବ୍ଲଗ ଦେଖି ସାରଲୁ ନ। ଇଟା ହଉଛେ ଅମୃତଭଣ୍ଡା ଗଛ୍। ଆଉ ମୁଇଁ ତ କିଛି ନି ଜାନେ। ଆମର୍ ଆଜ୍ଞା ଟିକେ ଟିକେ ବତାସନ୍ ଆଉ ବନେ ଟିକେ ଗାଲି ଦେସନ୍। ହେଥିର୍ ଲାଗି ମୁଇଁ କିଛି ନି ଦେଖାବାର୍। ଜୁହାର ଦର୍ଶକ ବନ୍ଧୁ, ପ୍ରସାଦ ମହାଦେବ ଜୁହାର କରୁଛେ। ତୁଇ ତ ତୋର ଜୁହାର ସାରିଥିଲୁ ନ। ତ ଇତାର ସାଙ୍ଗେ ଫେର୍ ଘାଁ କର। ଇତାର ବ୍ଲଗ ବନା ତ ଦେଖଲ କେନ୍ତା ବ୍ଲଗ ବନଉଛେ ଯେ। ଆଉ ଇତାର କେତେ ଟ୍ୟାଲେଣ୍ଟ ଅଛେ, ଆର୍ କେତେ ବୁଦ୍ଧି ଅଛେ ଯେ ଦେଖି ପାରଲା, ଆମେ ସବେ ଜାନି ପାରଲା। ଇଟା ହଉଛେ ବିଶ୍ୱ ସୁନ୍ଦରୀ ଆଉ ବିଶ୍ୱର ନମ୍ବର 1 ବ୍ଲଗର ଆଉ 1 ନମ୍ବର ବ୍ଲଗର ଏ। ଇତାକେ ସବେ ଜାନିଛନ୍, ହେ କି ନି? ବଢ଼ିଆ ତ ବ୍ଲଗ ସୁଟ୍ କରୁଛୁ, ହେଁ? ତ ଆଜ୍ଞା ମାନେ କେନ୍ତା ଅଛନ୍? ତ ଆଜିର ବ୍ଲଗ ଆମେ ଆମର୍ ଇନ ଯେନ୍ ଆଏସୁଁ ବଡ଼ମା ଘର୍, ଏଇନୁ ଆମେ ବ୍ଲଗ ସୁଟ୍ କରିଦେଲୁ। ଆଉ ଆଜି ବଡ଼ମା ଘର୍ ଆସିଥିଲୁ। ଆଉ ଟିକେ ତୁଇ ବି ମତେ ସପୋର୍ଟ କରି ଲାଗ, ମୁଇଁ ଆଜକା ମୋର୍ ବୁଦ୍ଧି କାମ୍ ନି ଦେବା। ଆଉ ଇଟା ହଉଛେ ସେ ନଡ଼ିଆ ଗଛ୍, ଯେଭେ ଦେଖଲେ ଇ ନଡ଼ିଆ ଗଛ୍ ଏଡ଼କି ଅଛେ ନ, କେଭେ ନି ବଢ଼ବାର୍। ବଢ଼ୁଛେ? ତୁମର୍ ଲାଗି ହିଁ ନି ବଢ଼ବାର୍। ପାଏନ୍ ପୁନା ଦେତ, ସାର୍ ଖତ୍ କାଣା ଦେତ ବେଲେ ସିନା ବଢ଼ ହେତା। ହେନ୍ତା ନି ସେ? ଏସ ଆରୁ ବିନା ଗଧା ବୁଢ଼ା ଥି ଛି ଦେସନ୍। ହେଥିର୍ ଲାଗି ଗଛ୍ ଟିକେ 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 ବଢ଼ତେଲ୍ ଯାଉଛେ। ତୋର ବୁଦ୍ଧି ବୁଦ୍ଧା ଅଛି କି ନି ରେ? ଫାଲତୁ କଥା ମାନେ କହୁଥିଲୁ। ଇଟା ହଉଛେ ରୁଗଡ଼ି ମାଏଟ୍। ଏ ରୁଗଡ଼ି ମାଏଟ୍, ମାଟି ଅଂଶ ନାଇନ, ଇଟା ରୁଗଡ଼ି ଜାଗା ଏ। ହେଥିର୍ ଲାଗି ବଢ଼ି ନି ପାରବାର୍, ଜାନଲୁ। ଆଉ ଆଜି ଆମେ ଫେର୍ ଆସିଥିନୁ ବଡ଼ମା ଘରକେ। ଆଉ ଭିଡିଓ ସୁଟ୍ କରିଛୁଁ ଇନ। ସୁଭଦ୍ରା ଯୋଜନା ଲାଗି ଭିଡିଓ ସୁଟ୍ କରାହେଇଛେ। ଆପଣମାନେ ବହୁତ ଜଲ୍ଦି ଚ୍ୟାନେଲରେ ପାଇଯିବେ। ହେ କି ନି? ହଇ। ସୁଭଦ୍ରା ଯୋଜନା ଲାଗି ଭିଡିଓ ସୁଟ୍ କରାହେଇଛେ। ସୁଭଦ୍ରା ଯୋଜନା ଲାଗି ନଙ୍ଗଲି ହେମି ଭିଡିଓର ନାଁ। ଆଉ ଆପଣମାନେ ଦେଖବେ କେନ୍ତା ଲାଗ୍ବା ଭିଡିଓ ଯେ। ଆଉ ଇହାଦେ ଟିକେ ଆମର୍ ଚ୍ୟାନେଲରେ ହେତେ ସପୋର୍ଟ ବି ନି ଆଏବାର୍। ନି ଆଏବାର୍। ହଁ, ଆପଣମାନେ ସପୋର୍ଟ କଲେ ସିନା ଆଏବା। କେତେ କହମୁ, କାହାକେ କହବାର୍, ଖୁସାମତି କରବାର୍ ନିନ। ଯେନ୍ ମାନେ ଭଲ୍ ପାଏସନ୍, ପାଏସନ୍ ନ। ନନୀକେ ଗହଦି ଯାଉଛେ ଭକ୍ ଭକ୍। ଦେଖୁଛ, ଧୁକି ହଉଛେ। ଆଉ ଦେଖୁନ୍, ଆମର୍ ବଡ଼ମା ଘର୍ କେତେ ସୁନ୍ଦର୍ ଅଛେ। ଇଟା ସେ ରଜା, ଆଘର୍ ରଜା ଗଅଁତିଆ ମାନେ ଏନ୍ତା ଘର୍ ବନଉଥିଲେ। ବନଉଥିଲେ। ଆଉ ହେନ୍ତା ପ୍ରକାର ଘର୍ ଏ। ଆଉ ନନୀକେ ଗହଦି ଗଲାନ ଘମ୍ ଘମ୍। ଭାବେ ଧୁକୁ, କାଣା କହେସନ୍ କି, ଭାବେ ଦଉଛେଁ ରୁମାଲ, ଘାଏ ପୁଛି ହୁଅନ ତୋର ମୁହଁର ଝାଲ। ତ ବନ୍ଧୁଗଣ, ଆପଣମାନେ ସବେ ଭଲ୍ ହେଇକରି ଥାଉନ୍। ଆଉ ସବୁଦିନେ ସବୁ ଜ୍ଞାନ ବି, ସବୁ ବୁଦ୍ଧି ବି ନି ହୁଏ, ସବୁ କହବାର୍ଟା। ହେଲେ ଭିଡିଓ ବନା ହେଇଛେ, ସୁଭଦ୍ରା ଯୋଜନା ଲାଗି ନଙ୍ଗଲି ହେମି ଭିଡିଓ, ପୁରା କମେଡି ଭିଡିଓ, ମସ୍ତ, ଏକଦମ ଜବରଦସ୍ତ ଭିଡିଓ ଅଛେ। ଆପଣମାନେ ଦେଖବେ, ବହୁତ ଜଲ୍ଦି ପଲେଇ ଆଇବା। ଆଉ ଏତ୍ ତ ଇଟା ସନ୍ଧ୍ୟାକେ ଅପଲୋଡ଼ ହେଇଯିବା। ଆଉ କାଏଲ୍ କେତେ, 22 ତାରିଖ? ହଁ। 22 ତାରିଖ, 10ରୁ 11 ବଜେ ଭିତରେ ଭିଡିଓ ପଲେଇ ଆଇବା। ପଲେଇ ଆଇବା। 10ରୁ 11 ବଜେ ଭିତରେ ପଲେଇ ଆଇବା ସୁଭଦ୍ରା ଯୋଜନା ଲାଗି ନଙ୍ଗଲି ହେମି। ବହୁତ ଜବରଦସ୍ତ କମେଡି ଏ। ଆଉ ଦେଖିକରି ଉପଭୋଗ କରବେ। ଆଉ ଭିଡିଓ କେନ୍ତା ଲାଗଲା ଯେ କହେବେ। ଆଉ ଠିକ୍ ଅଛେ, ଆମକୁ ଗହଦୁଛେ, ଆମେ ବି ଘର୍ ଯିମୁନ। ନି ଆଜ୍ଞା? ହଁ। ଶାୟରୀ ଗୁଟେ କହୁନ୍ ତ, ଜାନିଛନ୍ ବେଲେ। मेहंदी रंग लाती है सूख जाने के बाद। मेहंदी रंग लाती है सूख जाने के बाद। और आपका याद आएगा हम चल जाने के बाद। ଯେ ମତେ ପନତ କାନି କାନି ଛିଉଛି। ଆଉ ଗୁଟେ କହ, ଆଉ ଗୁଟେ କହ। ଆଉ ଗୁଟେ କାଣା କହେମି? ଆଉ ଗୁଟେ କେନ୍ ଶାୟରୀ ମାନେ ଜାନଛୁ ଯେ କହନ। चलना है तो रास्ते पे चलो, किनारे पे क्या रखा है, और प्यार करना है तो जवानी में करो, बुढ़ापे पे क्या रखा है। मुଇଁ ନି ଜାନେ ବୋ। ତୁମେ ଜାନସ ବେଲେ କହ ତ ଉଡ଼ିଆଟା। ତ ଆଜିର୍ ଲାଗି ରହୁଛୁନ। କି ଆଉ ଟିକେ ରହମା ତେଲ୍? ଆଉ ଟିକେ ରହୁଁ, ଗହଦି ଗୁହୁଦା ଯାଉଛେ। ଆଉ ଇ ଆଜ୍ଞାକେ ନି ଗହଦିବାର୍। କାଣା ଲାଗୁଛେ? ମୋର୍ ସାର୍ଟକେ ଖୋଲ୍ ତ, ଗହଦି ଗଲାନ। ସାର୍ଟ ଖୋଲ୍। बहुत रिसा। छोटा सा थाली में खाता हूँ मटन, और जब तेरी याद आती है तो खुल जाता है बटन। କହୁଛେ ବଢ଼ିଆ ଏଣ୍ଟରଟେନମେଣ୍ଟ ହେ। ମୁଇଁ ନି ଜାନେ, ଆମର୍ ଆଜ୍ଞା ସବୁ ବତାସନ୍, ଆର୍ ମତେ ଭେକଡ଼ି ବନାସନ୍। ର, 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 ମା, ବଡ଼ା ସେ ଗହଦୁଛି ବୋ। ଏନ୍ତା ଗହଦି ଯାଉଛେ ଇମାନକୁ, ଇଟା ଦଉଛେ ଭାବେ ରୁମାଲ ବୋଲଛନ୍। ଯେ ହେନ୍ତା ନି କର୍ ମା, ଭଲ୍। ଇଟା ତ ମୁଇଁ ଭାବେ ଇଟା ଧୁକି ଦଉଛେ, ଦେଖ ତ ଆପନେ ଦଉଛନ୍ କେଁ? ଏ ସବୁ ହିଟା ନ ବୋ, ଗହଦୁଛେ ପରେ। ଧୀରେ ଧୀରେ ର, ମୋର୍ କ୍ୟାମେରା ଅଫ୍ ହେଇଯିବା। ଅଫ୍ ହେବାର୍ କେ ଯାଉଛେ ନ ହେଟା। ବେଲ୍ ବୁଡ଼ିଆ ସମିଆ ଅଉଛେ, ଧୀରେ ଧୀରେ କରି ବେଲ୍ ବୁଡ଼ି ଯାଉଛେ ନ। ଆଉ ଆପଣମାନେ ଟିକେ ବନେ ସପୋର୍ଟ କରୁନ୍, ନାଇଁ ହେଲେ କାନ୍ଦି ବବି କରି ଯିଆର୍। କାଣା ସତେ ବନେ ଗହଦି ଯାଉଛେ। ବାଏ ବାଏ କରିଦେମା ନ। ଇ ଧଙ୍ଗରାକେ ଆମର୍ ବେଶୀ ଗହଦି ଯାଉଛେ, ହେଥିର୍ ଲାଗି ଇଟା ମୁଇଁ ପୁଛି।